ଜୁହାର, ଜୟ ମା ସମଲେଇ। ଆପଣମାନକେ ମୋର୍ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଏବେ ଡାଲ୍ ଆନି ଗଲେନ। ଏବେ ଆମେ କିନି ମାଇଁ ଆର୍ ମୁଇଁ କିନି ଇଟା ଦୀପ ଜଲେଇ ଦଉଛୁଁ। ଦେଖ, ତାପରେ ଆସ୍ଲେ କିନି ସେମାନେ ତାକର୍ ସମାଜ୍ ବଲେ କାଣା କରବେ, ଚାଲ ଆଗ୍‌କେ ଦେଖାମି। ଆସିଗଲେ ଇଟା ଡାଲ୍ ଆନିକରି, ତାକର୍ ସମାଜ୍ ବଲେ କିନି ଇଟା ଦୀପ ଜଲଉଛନ୍ ଇଟା। ତାପରେ କିନି ସେ ଭାଇର ମାଇଁ ଯେନ୍ଟା କି ମାମୁଁ ମୋର୍, ସେମାନେ ଇଟା ତାକର୍ ରସି ବାନ୍ଧସନ୍, ସାତ୍ ଥର କି କେତେ ଥର ବାନ୍ଧସନ୍ ଯେ, ମୁଇଁ ଏତେ ଧ୍ୟାନ୍ ନି ଦେଇ ବଲ ତ। ତାପରେ ସେ ନାନା ହଲ୍ଦି ଲଗେଇତେଲ୍ ଯାଉଛନ୍, ମାମୁଁ ରସି ତେଲ୍ ବାନ୍ଧିତେଲ୍ ଯାଉଛନ୍। ତାପରେ ତାକର୍ ସମାଜ୍ ବଲେ ଇଟା ଡାଲ୍ ଲଗଉଛନ୍। ତାପରେ ବିହା ଷ୍ଟାର୍ଟ ହେବା, ହଲ୍ଦି ଗନସନ୍ ହେବା ବଲେ ତ। ତ ଦେଖ, ଆମର୍ ଭିଡିଓକେ ଗନସନ୍ କେନ୍ତା କରି ମାନେ କରସନ୍ ଯେ ସବୁ ଜିନିଷ୍, ଆର୍ ଲାଷ୍ଟ ତକ୍ ଆର୍ ଏନ୍ଜୟ କରୁନ୍।